ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଆଉ ଆଜିରଟା ହଉଛେ ଦିଆଲି ଦିନର ଭିଡ଼ିଓ। ଆଉ ଷ୍ଟାର୍ଟିଂରୁ ତ ଦେଖିକିରି ଜାନିପାରିଥିବେ। ତ ଘରେ ଥିଲା ପନିର, ମୁଇଁ ଭାବଲି ଚାଲୁନ୍ କିଛି ମିଠା ବନାମା, ଦିଆଲିଟା ନିଜେ କିଛି ବନାସି ଆଉ ଭୋଗ ଲଗାମି ବୋଲିକିରି ଭାବଲି। ଆଉ ଇନେ ମୁଇଁ ବନଉଛେଁ କଲାକନ୍ଦ। ତ କଲାକନ୍ଦ ଇଟା ଫାର୍ଷ୍ଟ ଟାଇମ୍ରେ ମୁଇଁ ପନିରରେ ବନଉଛେଁ, ନହେଲେ ତାର୍ ଆଗରୁ ମୁଇଁ ହେ ବନେଇଥିଲି ଆଉ ଗୁରସ୍ ଆଉ ମିଲ୍କ ପାଉଡ଼ର ଦେଇକିରି। ତ ଆଜି ଇଟା ଦେଖୁନ୍, ଗୁରସ୍କେ ଟିକେ ଗରମ କରିକିରି ସେଥିରେ ମୁଇଁ ପକେଇ ଦେଇଥିଲି ପନିରକେ କଦୁକସ୍ କରିକିରି କୁରିକିରି, ଚିନି, ଇଲାଚି ଆଉ ମିଲ୍କମେଡ଼ ଟିକେ ଦେଇ ଦେଇଛେଁ। ଆଉ ମୁଇଁ ଯେକୌଣସି ବି ମିଠା ବନାସି, ସେଥିରେ ଟିକେ ବାକି ଲୁଣ ପକେଇ ଦେସି, ତ ମିଠାର ଟେଷ୍ଟଟା ଟିକେ ଅଲଗା ଆଏସି। ମିଠା ବନଉନ୍, ପିଠା, ମଣ୍ଡା, କ୍ଷୀରି ଯାହା ବି ବନଉନ୍, କିଛି ବି ଯଦି ମିଠା ବନଉଛନ୍, ସୁଇଟ୍ ଡିଶ୍ ବନଉଛନ୍, ତ ଟିକେ ବାକି ଲୁଣ ଦେଇଦେବେ, ଟେଷ୍ଟଟା ବଦଲି ଯାଏସି ପୁରା। ତ ଗୁଟେ କଣ୍ଟେନର୍ରେ ଦେଖୁନ୍, ମୁଇଁ ଏଟାକେ ସେଟ୍ କରିଦେଲି, ଆଉ ଥଣ୍ଡା ହେଇଗଲା ପରେ କାଢ଼ିକିରି ଏଇଟା ଦେଖୁନ୍, ଆଉ କଲାକନ୍ଦ ଯେନ୍ ସେପ୍ରେ କାଟସନ୍, ସେ ସେପ୍ରେ କାଟି ଦେଇଛେଁ। ଆଉ ପୁରା ବଢ଼ିଆ ହେଇଥିଲା। ଆଉ ଦେଖିକିରି ତ ଜାନିପାରୁଥିବେ, ବାକି କାଁ କରବେ, ଖାଲି ଦେଖିକି ଜାନିପାରବେ। ଟେଷ୍ଟଟା ବହୁତ ବଢ଼ିଆ ଥିଲା, ଯେନ୍ଟା ମୁଇଁ ଆପଣମାନଙ୍କୁ ଟେଷ୍ଟ କରେଇ ନାଇଁ ପାରେ। ତ ଚାଲୁନ୍ ଆଗକେ ବଢ଼ାମା ଭିଡ଼ିଓଟା। ଆଉ ଏନେ ଦେଖୁନ୍ ରଙ୍ଗୋଲି, ଏଟା ମୋର୍ ଛୁଆ ବନେଇଛେ ପରୀ ଏଟା। ଆଉ ବହୁତ ପରିଶ୍ରମରେ ବନେଇଛେ, ଉପରିକେ ବନେ ଟାଇମ୍ ଲାଗିଛେ ପୁରା। ଆଉ ମଝିରଟା ଏଟା ଛାଞ୍ଚରେ କରିଛେ ଲକ୍ଷ୍ମୀ ମାତାଙ୍କର ପାଦ ଯେନ୍ଟା, ଆଉ ବାକିଟା ସବୁ ନିଜେ କରିଛେ। ଫ୍ରେଣ୍ଡସ୍, ଇନେ ଅଧା ତିଆ ମୁଇଁ ରେଡ଼ି କରିଛେଁ ସବୁ। ଆଉ ସବୁ କାମ ତ ନାଇଁ ସରବାର୍ ତେ ଅଛେ ତେ, ବାକି ଯେନ୍ ଗରମ ଲାଗୁଛେ ଯେ ନାଇଁ କହନ, ପୁରା ଆଜି ପୁରା ହାଲତ ଖରାପ ହେଇଗଲାନ। ଫ୍ରେଣ୍ଡସ୍, ଆଉ ବର୍ଷାରେ ତ ଦେଖୁଛନ୍, ଦଶହରା ଯାହା କଲା କଲା, ଆଉ ଇଟା ଦିଆଲି ଦିନ ବି ଆରମ୍ଭ ହେଇଗଲାନ ବର୍ଷା ପୁରା। ସବୁ ବର୍ବାଦ। ବାହାରେ ଯାହା ବି ଝୁଟି ଦିଆ ହେଇଥିଲା ସେଟା ବି ବର୍ବାଦ, ତୁଳସୀ ଚଉରାରେ ବି ସେଟା ଗଲା। ଆଉ ଇନଟା ଦେଖୁନ୍, ଇନଟା ବି ଇଟା କେତେ ପରିଶ୍ରମ କରିଥିଲା ପୁରା ଦେଖୁନ୍। ବାକି ଇଟା ପାଉଁଛରୁ ଟିକେ ପାଣି ପଲେଇ ଆଏସି ଉପରୁ, ତ ଇଟା ପଲେଇ ଆସିଛେ। ଆଉ ଯାହା ହଉ ବି ତ ପୁରା ଧୁଇ ନାଇଁ ହେଇଯାଉନ ବୋଲୁଥିଲି, ବାକି ନାଇଁ ଧୁଇ ହେଇ। ବାକି ତୁଳସୀ ଚଉରାରେ ଯେନ୍ଟା ଦେଇଥିଲୁ ଦୁଇ ମା ଛୁଆ ଦେଖୁନ୍, ଗ୍ରୀନ୍ କଲର୍ଟା ପୁରା ଧୁଇ ହେଇଗଲା। ଆଉ ବର୍ଷା ଦେଖୁନ୍ କେନ୍ତା ହଉଛି ପୁରା। ଏଇନେ ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ ଯାଉଁ ପୂଜା ପୂଜି ଷ୍ଟାର୍ଟ କର୍ମା। ଟିକେ ଛାଡ଼ିଛେ ବେଲିକେ ପୂଜା ପୂଜିଟା କରିଦଉଁ। ତୁଳସୀ ଚଉରାରେ ବି ପୁରୁଷା ଲୋକର୍ ପୂଜା ଯେନ୍ ହେସି, ଦୀପ ଦେସନ୍, ସେଟା ବି ସାରିଦଉଁ। ଆଉ ଟିକେ ମୁଇଁ କରସି, ଆଉ ତାରପରେ ଆପଣମାନଙ୍କର ସାଙ୍ଗେ ଯାହା ବି କରୁଛେଁ କାଣା ଭିଡ଼ିଓ ସେୟାର କରମି। ମୁଇଁ ପହଲା ପୂଜା ଟିକେ ସାରିଦେସି ଫ୍ରେଣ୍ଡସ୍। ତ ଏନେ ଏଇଟା ମୁଇଁ ପୂଜା କରି ସାରିଲିନ, କରି ସାରିଲା ପରେ ଟିକେ ଏଇଟା ଫଟୋ ଟିକେ ଆଉ ଭିଡ଼ିଓ ଟିକେ କରିଥିଲି। ବହୁତ ଶାନ୍ତି ଲାଗ୍ସି। ଆଉ ଏନ୍ତା ତିହାର ପରବ୍ ମାନଙ୍କୁ ପୂଜା ପୂଜି କରବେ, ମହାପ୍ରଭୁ ଟିକେ ସଫାସୁଫି କରିକିରି, ମହାଲକ୍ଷ୍ମୀ ଗଧେଇକିରି ବଏଲେ ମନ୍ ତ ବହୁତ ଖୁସ୍ ଲାଗ୍ସି, ଗୁଟେ ଅଲଗା ଲାଗ୍ସି। ଆଉ ଏନେ ଦେଖୁନ୍, ଆଉ ଇଟା ମୁଇଁ ତ ବନେଇଥିଲି କଲାକନ୍ଦ ନିଜେ, ଆଉ ବାହାରୁ ଯାହା ଭୋଗ ଅନା ହେଇଥିଲା ମିଠା, ଆଉ ଇଟା ବି ମୁଇଁ ଛାଞ୍ଚରେ ଏକା କରିଥିଲି ଲକ୍ଷ୍ମୀ ପାଦ। ତ ଫ୍ରେଣ୍ଡସ୍, ଏନେ ଇଟା ସରଲା ପୂଜା, ଆଉ ମୁଇଁ ଇଟା ଭୋଗ ଭୁଗା ଲଗେଇକିରି, ଆଉ ତାରପରେ ଏଇଟା ଆଉ ସବୁ ତ ସେୟାର କରୁଛେଁ, ଏଟା ଭାବସିଁ, ଆଉ ଯାହା ବି ପୂଜା ହଉ କି ଯାହା ବି ମୁଇଁ ବନାସି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରସିଁ। ଆଉ ଆଜି ଏଇଟା ମୁଇଁ ନୂଆ କପଡ଼ା ଟିକେ ଆନିକିରି ଏଇଟା କରିଛେଁ ମହାପ୍ରଭୁଙ୍କର ଲାଗି। ଆଉ ଏଇଟା ତୁଳସୀ ଚଉରାରେ ଭୋଗ ଲଗାବାର୍ ଲାଗି ମା'ଙ୍କୁ ଫୋନ୍ କରିକି ପଚରାଲୁଁ, ଯେନ୍ତା ଯେନ୍ତା ବତେଇଛନ୍, ଏଇଟା ସବୁ ଭୋଗ ଦୁଇ ଜାଗାରେ, ବେଲେ ଗୁଟେ ଜାଗାରେ 21 ଭାଗ ଆଉ ଗୁଟେ ଜାଗାରେ ନଅ ଭାଗ, ଯେନ୍ତା ଯେନ୍ତା ବତାଲେ। ଆଉ ଏଇଟା ମୁଇଁ ଆସ୍ଲିନ ପୂଜା କରବାର୍ ଲାଗି। ଆଉ ଦୀପମାନେ ବି ଯେନ୍ତା ବତେଇଛନ୍। ଆଉ ଗଲା ବର୍ଷ ତ ଆମେ ନାଇଁ କରି ପୂଜା, ବାପାଙ୍କର ଖରାପ ହେବା, ମାନେ ବର୍ଷକିଆ ନାଇଁ ହେଇଥିତା। ଆଉ ଏଇ ବର୍ଷ ଏଇଟା ପହିଲା କରି କରୁଛୁଁ। ତ ଫ୍ରେଣ୍ଡସ୍, ଇ ଜାଗା ଟିକେ ଅନ୍ଧାର ଲାଗୁଛେ, ବଲ୍‌ଟା ସିଆଡ଼େ ଅଛେ ଗୁଟେ ବଲ୍ ଆଉ ଗୁଟେ ଇଆଡ଼େ, ତ ମଝିରେ ତୁଳସୀ ଚଉରାଟା ରହିଯାଇଛେ ବଏଲେ ଟିକେ ଅନ୍ଧରିଆ ଲାଗୁଛେ। ଆଉ ଏଇଟା ପେଣ୍ଟ କରିଥିଲେ ୟେଲୋ କଲର୍‌ର, ବାକି ଯେନ୍ ଦିନ ପେଣ୍ଟ କରାହେଲା ସେଦିନ ନ ବର୍ଷା ହେଲା ବଏଲେ ଧୁଇ ହେଇଯାଇଛେ। ଇନେ ସରଲା ପୂଜା, ଆଉ ଏଟା ଇନେ ବି ଭୋଗ ଭୁଗା ଲଗେଇ ଦେଇଥିଲିନ ମୁଇଁ। ତ ଫ୍ରେଣ୍ଡସ୍, ଆଉ ଆପଣମାନେ କେନ୍ତା କରି ପୂଜା କରସନ୍, କାଣା? ସମସ୍ତଙ୍କର ପୂଜା ତ ଅଲଗା ଅଲଗା ଏକା। ହଁ, ସମସ୍ତଙ୍କର ଘରେ ଏକା ଅଲଗା ହେସି ପୂଜା। ପୂଜା ସରିଗଲେ ଜମା। ତ ଆପଣମାନେ କେନ୍ତା କରି କରସନ୍, କାଣା, କମେଣ୍ଟରେ କହେବେ। ଆଉ ଯଦି କିଛି ସଜେସନ୍ ଅଛେ ବେଲେ ବି ଦେବେ। ଫ୍ରେଣ୍ଡସ୍, ଇନେ ପୂଜା ପୂଜି ସରଲା ଆଉ ପଟକା ଫୁଟା ଫୁଟି ଆରମ୍ଭ ହେଇଗଲାନ। ଯେନ୍ତା ବର୍ଷା ଛାଡ଼ଲା କିନି ତ ଷ୍ଟାର୍ଟ ହେଇଗଲାନ। ତ ଯାଉଁ ଘରେ ବି ଦୀପ ମାନେ ଦେମା ଏତକ। ବଚ୍ଚା ପାର୍ଟି। ମୋ ଛୁଆମାନେ ରେଡ଼ି ହେଲେନ ଦେଖ୍ସି। ତ ଇନେ ଦେଖୁନ୍ ଇଟା, ଇନେ ବି ଇଟା କଳସଟେ ଆଉ ଦୀପ ଦେଇ ଦେଇଛେଁ, ସୁନ୍ଦର ଦିଶସି, ହେଥିର୍ ଲାଗି ଏକା। ତ ବାକି ଦୀପ ମାନେ ବି ମୁଇଁ ଇଟା ବାହାର କଲିନ। ଆଉ ସବୁ ନାଇଁ ଜାଲି ଏକା, ଜାଲିକି ନେବେ ବେଲେ ଲିଭି ଯିବା, ପବନ ଟିକେ ଟିକେ ବି ହଉଛେ, ହେଥିର୍ ଲାଗି ଏକା ମୁଇଁ କମ୍ ଜାଲିଛେଁ। ଆଉ ଯେନ୍ ଯେନ୍ ଜାଗାରେ ବେଲେ ଦୁଆର ବନ୍ଧ ମାନକୁ ଯେନ୍ ଦିଆ ହେସି, ଘରର୍ ବାଟ ମାନକୁ, ହଁ, ହଁ। ସେଟା ରଖଲା ବେଲକେ ଏକା ଜାଲିକେ ଦେମି। ଆଉ ଏଟା ମୁଇଁ ଆରମ୍ଭରୁ ଏକା ବେଲେ ବାଟୁ ଏକା ଆରମ୍ଭ କରମି। ତ ଏଇଟା ଟିକେ ଭିଡ଼ିଓ କରିଦଉଥିଲି ଏଠାନେ ନିଜେ, ଆଉ ଫଟୋ ଟିକେ ଉଠେଇ ଦିଅ ମୋର୍ ବୋଲି ବୋଇଲେ ଏଠାନେ ଏଇଟା ଫଟୋ ଟିକେ ଉଠେଇ ଦଉଥିଲି। ଆଉ ଫ୍ରେଣ୍ଡସ୍, ଭିଡ଼ିଓ ଦେବାଟା ଟିକେ ଲେଟ୍ ହେଇଗଲା, ଆଉ ହେଥିର୍ ଲାଗି ମୁଇଁ ଭାବୁଥିଲି ଆଗରୁ ଦେମି ବୋଲିକିରି, ବାକି ହେନ୍ତା ଗୁଟେ ହେଇଯିବାର୍ ଲାଗି ହେସି, ହେଥିର୍ ଲାଗି ଦେଇ ନାଇଁ ହେଇନ। ତ ଚାଲୁନ୍, ଆଉ ମୁଇଁ ଇହାଦେ ଭଏସ୍ ଓଭର୍ ନାଇଁ ଦେବାନ, କାଣା କରିଥିଲୁ କାଣା, ମୁଇଁ ଟିକେ ସେଟା ସେୟାର କରୁଛେଁ, ଦେଖୁନ୍। ସିଧି, ଶ୍ରଦ୍ଧା ଦିଦି ସଭେ ଅଛନ୍, ଯା। ଏ ବେଟା, ଯେନ୍ ହିସାବେ ଇଟା ହଉଛେ, ଫାଟୁଛେ ଯେ ଡରି ମରବୁ ରେ। ମତେ ଯାଇ ଦିଅ। ଆଉ ରିଉର ବିଲକୁଲ ସଉକି ନାଇଁ, ବେଲେ ତାହାକେ ବହୁତ ଡର୍ ଲାଗ୍ସି। ଆଉ ପରେ ଯାଇଛେ ସିଦ୍ଧି, ଶ୍ରଦ୍ଧା ସମସ୍ତଙ୍କର ସାଙ୍ଗେ ଟିକେ ଖେଲବାର୍ ଲାଗି, ବୋଇଲେ ଫଟକା ଫୁଟାବାର୍ ଲାଗି। ଆଉ ଏଇଟା ମୁଇଁ ଟିକେ ଫେର୍ ଟିକେ ଭିଡ଼ିଓ କରୁଥିଲି। ଆଉ ମତେ ଭଲ୍ ଲାଗ୍ସି ଏଇଟା, ମାନେ ଏଇ ଦୀପ ଯେନ୍ ସଜା ହେଇଥିସି ଦେଖବାର୍ ଲାଗି ସବୁ। ଏଟା ପଲାବା ଯେ ବୋଲଛେ। ଫାଟୁଛେ କେଁ? ବୋଇଲେ ପଲେଇଥିବାଟା ଭଲ୍ ବଲ ମାଇ। ମୁଇଁ ତ କେନ କ୍ୟାଣ୍ଡେଲ୍ ନାଇଁ ଆଣ୍ଟି, ହଁ, ନିଜେ ଜାନୁଛୁ। ସିଦ୍ଧି। ଚାଲ, ଚାଲ, ଚାଲ। ଆସ, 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 ଆସ। ହାଏ। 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 କୁପି ଫାଟଲା ହେଟା। ହେଁ? ହେଲା ବେଟା। ଉପରେ ଲଗାଉଛୁ, ହଁ। ଫୁଟାବ କେଁ ଗୁଟେ? ତ ଫ୍ରେଣ୍ଡସ୍, ଦୁଇ ଛୁଆ ଗଲେ ସେନ୍କେ, ଆଉ ସେନେ ଅରମାନ ସାଙ୍ଗେ ଦେବବଂଶ ସମସ୍ତେ ମିଶିକିରି ଫଟକା ଫଟାବେ, ସେନ୍କେ ଗଲେ। ଆଉ ମୁଇଁ ଇଟା ଟିକେ ବାହାରକେ ବାହାରିକିରି ସମସ୍ତଙ୍କ ସାଙ୍ଗେ ଇଟା ଫଟୋ ଟିକେ ହଉଥିଲି। ଆଉ ଇଟା ମାଉସୀ, ମାଉସୀ, ତାର୍ ବାପା କେନ୍ ରହେସନ୍, ଏଇଟା ସମସ୍ତେ ମିଶିକିରି ସମସ୍ତେ ବାହାରେ ଥିଲେ ବୋଇଲେ ଏଇଟା ଗପସପ ଟିକେ ଚାଲଲା। ଆଉ ମୁଇଁ ଏଇଟା ଭିଡ଼ିଓ ଟିକେ ଫଟୋ ଟିକେ କରିଥିଲି। ଆଉ ଏଇଟା ଦେଖୁନ୍, ସେନେ ଛୁଆମାନଙ୍କର ଦିୱାଲି ମନାବାର ଭିଡ଼ିଓ ଟିକେ। ଫ୍ରେଣ୍ଡସ୍, ଦିୱାଲୀ ବ୍ଲଗ୍ ଏତ୍କି ଏକା ଥିଲା। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗଲା ଆମର୍ ଦିୱାଲୀ ସେଲିବ୍ରେସନ୍, ତ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ହୋଇଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ହେଇପାରୁଛେ ତ ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର ବି କରିବେ। ତ ରହିଲି ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ହେତ୍କି ବେଲ୍ ତକ୍ କଣ୍ଟିନ୍ୟୁ କରୁନ୍, ବ୍ଲଗ୍କେ ଦେଖୁନ୍ ଆଉ କମେଣ୍ଟ କରୁନ୍। କମେଣ୍ଟ ପଢ଼ଲେ ଟିକେ ଭଲ୍ ଲାଗ୍ସି, ଆଉ ଯଦି ଭଲ୍ ଲାଗୁଛେ ତ ଲାଇକ୍ ଟିକେ ଲେଖା ବି କରୁନ୍। ରହିଲି ଫ୍ରେଣ୍ଡସ୍, ବାଏ।